ଘୁଷୁରି ଖାଉଛି ପାନ। ଆରେ ବାଘ ଖାଉଅଛି ପାଚିଲା କଦଳୀ, ଘୁଷୁରି ଖାଉଛି ପାନ। ବନର ବିରାଡ଼ି ବୈଷ୍ଣବ ସଦିନ। ହୋ, ହୋ, ଚାଲିଛେ, ଚାଲିଛେ। ନାଇଁ ତ, ନାଇଁ ତ। ଦେଖନୁ ଯେ। ଆରେ ସଭାରେ କହୁଛି ଜ୍ଞାନ। ବାବୁରେ, କୀର୍ତ୍ତନ ଦେଖଲୁ, ମୁଇଁ ତ ପହଲାରୁ କହି ସାରିଲିନ ଭାଇ ତମକେ। ବେଶ। ତମେ କୀର୍ତ୍ତନକେ ହିଟ କର। ହଁ, ହଁ। ତମେ ନିଜେ ହିଟ ହଉଛ। ହଉଛ। ମୁଇଁ ତମକେ ଦେଇଥିଲି। ହଁ। କାଣା କହିଥିଲି? ଯେନ୍ ବୃନ୍ଦାବତୀ ଅଛନ୍, ବେଶ। ଯେନ୍ ଜଳ ଅର୍ପଣ କରୁଛୁ, ହଁ, ହଁ। ସେ ମନ୍ତ୍ରଟା କେନ୍ଟା? କେନ୍ଟା? ସେଟା ଗଲା। ହଁ। ମୁଇଁ କହଲି, ହଁ। ଜନନୀ ଗୁରୁପତ୍ନୀ ଚ ବ୍ରାହ୍ମଣୀ ରାଜପତ୍ନିକା। ପତ୍ରିକା। ଗାବୀ ଧାତ୍ରୀ ଚ ଧରଣୀ ସତ୍ୟତ ମାତର ଶ୍ରୋତା। ଶ୍ରୋତା। ଯେନ୍ଟା କି ଏ କଲିଯୁଗରେ ବେଶ। ମା କହି ପାରମା। ହଁ, ହଁ। ଯେନ୍ଟା କି ସାତ ପ୍ରକାର। ହଁ। ସେଟା ବି ଗଲା। ହଁ। ଇଥି ରହିଥିଲା ଫେର ତମକେ ପିତା ତୁଲ୍ୟ। ବେଶ, ବେଶ। ଭାଇ, ଏନ୍ତେ କୀର୍ତ୍ତନ ହେସି? ଖାଲି ହୁଡ଼ା କୁଦା କୀର୍ତ୍ତନ କଲେ ହେବା କେଁ? ହେ, ହୁଡ଼ା କୁଦା ଯଦି କୀର୍ତ୍ତନ କରବି, ତମେ ସମ୍ଭଲେଇ ପାରବ ତ ଭାଇ? ହମର ଦିମାଗ ସମାନ ନାଇଁ। ହଁ, ହଁ। ହଁ, ହଁ। କୀର୍ତ୍ତନ କରୁଛ ଭାଇ, ଜଣା ପଡ଼ିଲା ତମରଟା। ହଁ, ହଁ, ହଁ। ଅଏଲ ରିଏକ୍ସନ କରୁଛେ ତମକେ। ହଁ, ହଁ। ଯଦି ପାରାସିଟାମଲ ଥି ଯଦି ତମକେ ଏତ୍କି ରିଏକ୍ସନ କରଲାନ, ବେଶ। ଆଲମାଲ ଯଦି ତମକେ ଏଭିଲ ଦେବି, ହଁ। ଏଭିଲ ଥି କେନ୍ତା ହେବ, ଖାଲି ଖୁଜେଇ ବସବ ତମେ ଖାଲି। ତୁମେ ଖାଲି ପାଗଲ ହଉଛନ ହୋ। ହଁ। ବୁଲା ବୁଲି ନିଅ। ହେ କୀର୍ତ୍ତନ କରବାର ଆଗନୁ, ହଁ, ହଁ। ପହେଲା ତମେ ଭାବବାର ଅଛେ କାହାର ସାଙ୍ଗେ କୀର୍ତ୍ତନ କରୁଛଟା। ବେଶ। ଫାର୍ଷ୍ଟ ଚୁଡ଼ି ହଉଛେ ଇଟା ଦେଖ। ହଁ, ହଁ। ମୁଇଁ ରହିଲି କେନ୍ ଆଡ଼େ? ହଁ, ହଁ। ମୋର ବାହକ ଭାଇ ରହିଲା କେନ୍ଦି? ହଁ, ହଁ। ଇଦି ମୋର ତଲର ଷ୍ଟେପନି ବି ଅଲଗାଟା। ହଁ, ହଁ। ହେଲେ ବି କୀର୍ତ୍ତନ କେନ୍ତା ଚମକ ହଉଛେ ଦେଖୁଛ? ହଁ, ହଁ। ଏ ପିଲେ! ଆରେ ଗୁପତେ ଗୁପତେ କହିଦେଲା ନା। ଗୁପତେ ଗୁପତେ କହିଦେଲା ନା। ଆରେ ଗୁପତେ ଗୁପତେ କହିଦେଲା ନା। ଗୁପତେ ଗୁପତେ କହିଦେଲା ନା। ହେ ରାମ ଦେହିଛନ୍ କେଁ ଖବର। ବାଇଗଣ ଡେଟି ମୂଲା ପତର। ହଁ, ହଁ, ତୁଇ ବାବୁ ଟିକେ କାଣା ଗୁଟେ ଗଗେଇ ଦେଲୁ। ହଁ। ତମର ପାଲିଆ ମାନେ ହେ ପ୍ରକାର ଗଗଉଛନ୍ ବୋଇଲୁ। କେନ୍ତା ଗଗଉଥିଲା କି? ଯେ କାଣା ବୁଝଲା? ହଁ, ହଁ, ହଁ। ସେ ପାଲିଆ ମାନେ ହେନ୍ତେ କିର୍ଲଉଛନ୍ ବୋଇଲା ମୋର ଭାଇଟା। ତୁଇ ଦେଖି ଯାଉଛୁ, ବୁର୍ଲା? ହଁ, ହଁ, ହଁ। ଫେର୍ କିଏ ଗଗଉଛେ ହେଟା? ତମର କେନ୍ଟା ଏ? ନାରୀ ଏ କି ପୁରୁଷ ବୋଇଲେ? ହେତି ହମକେ ଜାନବାର ନି ନା। पहले इस्तेमाल करो, फिर विश्वास करो ବୋଇଲେ। ହଁ, ହଁ, ହଁ। ଗୁଟେ କଥା କହୁଥିଲେ, କାଣା ଗୁଟେ ଶ୍ୱାନ ବୋଲୁଥିଲେ। ହଁ। ହେଥିର୍ ଲାଗି ବି କଥା ଅଛେ। ବୃଦ୍ଧ ଶ୍ୱାନ ଶବ୍ଦେ କେଶରୀ ନ ହୁଦେ। କାହୁଁ ହେବ ଜାତ। ଜାତ। ହସ୍ତୀ ମଥା ଚିରି ଯେ ମୁକ୍ତା ଆଣିଥାଏ। ବେଶ। ବଲାଏ ସିଏ ବଳବନ୍ତ ବୋଇଲା। ବନ୍ତ ବୋଇଲା। ବୁଝି ପାରୁଛ କି ବୁଝାବି ଇଟା ବୋଇଲି? ଉଡୁଛେ ବଲ ବୁବ। ହଁ, ହଁ, ହଁ। ହଁ, ହଁ, ହଁ। ସମଲାଲ ତ ସମଲାଲ ଜିତୁଟା। ହଁ, ହଁ। ହେଲେ ସଞ୍ଜୀବନୀ ବୋଲଛେ। ବିଲକୁଲ ଗୋଲ ହେଇଯିବୁ ବୋ। ହଁ, ହଁ, ହଁ। ହଁ, ହଁ। ଆଉ ମାଲ ମାରି ନେଇଛେ ମୋର ଭାଇ। ହଁ, ହଁ। ଆଇନେ ପୁରାଣ ଜ୍ଞାନ ସଞ୍ଚୟନ ଆରମ୍ଭ କରିଛେ ଏଇଟା। ହଁ, ହଁ। ହଁ, ହଁ, ହଁ। ମତେ ବାଲା। ହଁ। ମତ ପତରେ ପାଇଲେ କୁକୁର ମେତାର ଭୁକୁ ବାଲା। ହଁ। ହେ ବୋ ଭାଇ, ଉଠ ତ, କାହିଁ ଗଲୁ ସେ ମଲାଟେ ନୁ? ହଏ ବୋ ଭାଇ, ହେ ମଦ ତାହେଲେ କାହାର ଲାଗି ବାହାରିଛେ? ବେ, କାହିଁ ଗଲୁ? ମଦ ପିଇବାରଟା କାଣା ଗୁଟେ ଖରାପ ହେ କେଁ? ହଁ, ହଁ। ହେଲେ ମଦକେ ପିଇ ଜାନୁଛ? ହଁ। କେନ୍ ମଦ ପିଇବାର କଥା? ହଁ, ହଁ। ଓରେ ମହାପ୍ରଭୁ। ମହାପ୍ରଭୁ। ଓରେ ଦର୍ଶନ ପାଇବୁ ବୋଇଲା। ଦର୍ଶନ, ଏଥିରେ କଥା ଗୁଟେ ପିଉଛ ତମେ, ଅଲଗା ମଦ ପିଉଛ। ଶୁଣ ତ। ଗୁଟେ ମୋର୍ ଦଦା କହେଲେ, ହଁ, ହଁ। ଗାଡ଼ି ଲାଗଲା ନ ବୋଲୁଛୁ। ସହାଦେବ। ଆରେ ମଦ ପାନ୍ ପିଇକରି ତମେ ପଡ଼ବ। ହଁ। ଆମର ଦି କାଁ ହେଲା ଯେ ଗାଡ଼ି ଲାଗବା? ଇଏ ମରବା, ଇଏ ପାଗଲ ହେଇଯିବା। ହଁ। କାହାର ଘରର ଛୁଆ ରେ ଏଇଟା? ହଁ, ହଁ। ସହାଦେବ ଘରର କାଁ ବୋଲୁଛେ? ହଁ, ହଁ। ଟେଠୁନା ବାଡ଼ି ଛାଡ଼ି ନେଇଛେ ବୋଲବୁ। ହଁ, ହଁ। ହେଁ, ହେଁ, ହେଁ କରୁଛେ। ଭାଷା ଏ ପିଲେ, ତା ଚମକ ନା ବୁଡ଼ବାର କଥା। ହଁ, ହଁ, ହଁ। ଚମକ ହିସାବରେ ଆସୁଥିବାର କୀର୍ତ୍ତନ ବାବୁ। ଏ ପିଲେ, ଆରେ ଗୋପତେ ଗୋପ ବନା କଥା ମାନେ କହୁଛନ୍। ହଁ, ହଁ। କଥା କେନ୍ତା ଅଛେ? କେନ୍ତା ଅଛେ? ଗୁରୁ ତୃତୀୟା ରଙ୍ଗିଆ ଦେଲା, ଉକିଆ ଦେଲା ଧାନେ। ଧାନେ। ଗୁରୁ ତୃତୀୟା ରଙ୍ଗିଆ ଦେଲା, ଉକିଆ ଦେଲା ଧାନେ। ଧାନେ। ମହୁ ଲୁକା ଲୁକି ପେଚା ଫୁଲ ବାନ୍ଧୁ, ଅସୁଛୁ ଲାଜେ। ଲାଜେ। ବେଲ ବୁଲା ଅନ୍ଧାର ହେଲା, ବାନ୍ଧୁ ବାହାରଲା ଭଟାକେ। ଭଟାକେ। ବେଲ ବୁଲା ଅନ୍ଧାର ହେଲା, ବାନ୍ଧୁ ବାହାରଲା ଭଟାକେ। ଭଟାକେ। ଆଉ କେନ୍ସି ଆଡ଼େ ଭାଗ ନି ମିଲେ ଚଠାକେ। ଚଠାକେ। Wait, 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 wait. କେନ୍ ବୁଆ ରେ? ରେ। ଦରିଆନ ତଇ ଦି। ଭାଇ, କୀର୍ତ୍ତନ କର, କୀର୍ତ୍ତନକେ କୀର୍ତ୍ତନ ହିସାବ ସେ କର୍ମା, ଭାଇଚାରା ରଖିକରି କୀର୍ତ୍ତନକେ କର୍ମା ହେଲେ ମଜା ଆସବା। ତମେ ତ ଖାଲି ଆମକେ ବାନ୍ଧଲ, ହେ ବାନ୍ଧବାର ଥି କାଣା ଅଛେ? ହଁ, ହେଥିର୍ ଲାଗି ବି କଥା ଅଛେ। ହଁ। ଆରେ ବନାନେ ବାଲା ଉପର ବାଲା ଯାହାକେ ଯେନ୍ତା ବନେଇ ଦେଲା। ବନେଇ ଦେଲା। ଆରେ ବନାନେ ବାଲା ଉପର ବାଲା ଯାହାକେ ଯେନ୍ତା ବନେଇ ଦେଲା। ବନେଇ ଦେଲା। ଆରେ କାହାକେ କଲା ତ କାହାକେ ଗୁରା। ଗୁରା। କାହାକେ ପୁଠି ତ କାହାକେ ଡାଙ୍ଗା। ଡାଙ୍ଗା। ଆଉ ମୁନୁଷ ହେଇକରି ମୁନୁଷ ବାନୁଛୁ, ନାଇଁ ଲାଗବାର ତୋତେ ସରମ? ସରମ। ଓ ମଲା ଡେଡୁ। ଏ ମଲା ଡେଡୁ। କଥା ନାଇଁ ବାହାର କରବାର ଭାଇ। ଏ ମଲା ଡେଡୁ ପଲାଲା ନୁ ହଦି। କେତେ ଖଣ୍ଡୁ ପଲାଲା ମଲା ଡେଡୁ। ହଁ, ହଁ, ହଁ। ଫେରାର। ଆସାମୀ ଫେରାର। ଫେରାର, ମଲା ଡେଡୁ। କୀର୍ତ୍ତନ କରୁଛ ଭାଇ, କିଛି କିଛି ନାଇଁ। ହଁ। ଇଦି ଗୁଟେ ଦାଦା ଗୁଟେ ଆସିଥିଲେ। ହଁ, ଦେଇ ପୁଷ୍ପହାର ମଥୁରା କେତେ ଦୂର ବୋଲିଥିଲେ। ବେଶ। ଆମର ଆଡ଼େ ବି କହିଥିଲେ, ହଁ। ତମର ଆଡ଼େ ବି କହିଥିଲେ। ବେଶ। ହଁ, ସେ ଦାଦା କହିଲେ ଯେନ୍ଟା। ହଁ, କିଛି କିଛି ଆଲୋଚନା ନାଇଁ। ଏ ବିଲେ। ଆରେ ଆଏ ବେ ରାମ ଲକ୍ଷ୍ମଣ। ଆଏ ବେ ରାମ ଲକ୍ଷ୍ମଣ। ଆଏ ବେ ରାମ ଲକ୍ଷ୍ମଣ। ଆଏ ବେ ରାମ ଲକ୍ଷ୍ମଣ। ସୀତାକେ କରବେ ଉଦ୍ଧାର। ସୀତାକେ ଭେଟି କହେ ବାନର। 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 ଖାଲି ଏ ଜିତୁ ହୁଡ଼ା କୁଦା କୀର୍ତ୍ତନକେ ବିଶ୍ୱାସ ନାଇଁ କରେ। ହେଟା ଯଦି ହୁଡ଼ବାର ଲାଗି ହେଲେ ସମସ୍ତେ ଭାଇମାନେ ବି ତମକେ ହୁଡ଼ି ପାରବେ। ବେଶ। ହେ ହୁଡ଼ା କୁଦା ଥି କୀର୍ତ୍ତନ କାଣା ଅଛି? ହଁ। ମୁଇଁ ତମର ପହଲା ପିଅଡ଼ କେତେ କଥା ତମର କାଟିଥିଲି। ହଁ। କିନ୍ତୁ କାଇଛେ, ମୋର କେନ୍ ଗୀତର କେନ୍ଥିର୍ କେନ୍ଟା ଗୁଟେ କାଟି ପାରଲ ନା ଏଖେନ୍ ଯାକ। ଖାଲି ଗର୍ବ କରୁଛ ତମେ। ହଁ। ଏ ପିଲା, ହେଥିର୍ ଲାଗି କଥା ଅଛେ ବାବୁ। ହଁ। ଅତି ଗର୍ବ କଲା ବୋଲି ରାବଣ ମରିଲା। ମରିଲା। ଅତି ଗର୍ବ କଲା ବୋଲି ବଲି ରାଜା ପାତାଳକୁ ଗଲା। ଗଲା। କେନ୍ତେ କେନ୍ତେ ଲୋକ୍ ତରିଗଲେ ନ ଭାଇ। ହଁ। ଆର୍ ତମେ ଗର୍ବ କରବାର ଲାଗି କିଏ? କିଏ? ହଁ, ଇ ମାଟିର୍ ଦେହିଟା, ଇ ମାଟି ହିଁ ମିଶବା। ହଁ। ଆସିଛୁ ଶୂନ୍ୟ ହେଇ, ଯିବୁ ମଧ୍ୟ ଶୂନ୍ୟ ହେଇ ବୋଇଲା ବାବୁ। ଶୂନ୍ୟ ହେଇ। ମର୍ତ୍ତ୍ୟ ମଣ୍ଡଳରେ ମାନବ ଦେହ ଧରି, ଧରି। ଦେବତା ହେଲେ ମଧ୍ୟ ମରଇ। ମରଇ। ଗର୍ବ କେନୁ ରହୁଛେ ଭାଇ? ହଁ, ହଁ। ସବୁ ଜାନିଛୁ ବୋଲଛ। ହଁ। ହଁ, ସେଟା ମୋର ଭାଇ ଜାନିଛେ। ହଁ। ଯେ ଦେଉଲପଦରକେ ତମେ ଯାଇ ନା ପାରବା, ଜିତନକେ କଲ୍ କରଲେ ଘରକେ ଆସି ବୋଲଛ। ଆରେ ଜିତୁ ଯଦି କଲ୍ କରବା, ଗୁମ୍ହାପାଲିକେ ଯିବା ଲାଗି ଚାର ଥର ଭାବବେ, କେତେ କିଲୋମିଟର ଅଛେ ନା ଜାନି ପାରୁଛ କି ନି? ହଁ, ହଁ, ହଁ। ବୋଲବେ ପ୍ରେମ ସେ। ରାଧେ ଶ୍ୟାମ। ମାଟିର୍ ପିଣ୍ଡ ମାଟି ଦିନେ ମିଶବା ହୋ। ମାଟି ପିଣ୍ଡ ମାଟି ଦିନେ ମିଶବା ଓ। ମାୟା ଜାଲୁ ଜୀବନ ଉଦ୍ଧାର ହେବା ହୋ। ମାୟା ଜାଲୁ ଜୀବନ ଉଦ୍ଧାର ହେବା ଓ। ନାଇଁ ଭୁଲି ଯିବୁ ରେ ମନ। ତୋର ବିନା ଯିବା ଜୀବନ। ଏ ବାବୁ, ହଁ, ହଁ, ହଁ। ଏଟା ମୋର ଅଜିତ ଭାଇ ଜୀବନ ଯିବାରଟା କଥା ଆନସି। ହଁ, ହଁ। ଏଟା ଜିତୁ ନାହେ ଜୀବନ ଯିବାରଟା ନାଇଁ ଆସେ। ବେଶ। ଆହା। ହଁ, ହଁ। ତ କାଁ ବୋଲୁଛେ? କାଁ ବୋଲୁଛେ? ଏ ପିଲା। ନାଇଁ ଭୁଲି ଯିବୁ ରେ ମନ। ଆଏଜ ଅଛୁ କାଲକେ ତୁଇ ନାଇଁ ନା। ନାଇଁ ଭୁଲି ଯିବୁ ରେ ମନ। ଆଏଜ ଅଛୁ କାଲକେ ତୁଇ ନାଇଁ ନ। ଅରିଜିନାଲ ଗୀତ ମାନେ ଜିତୁ ଗୀତ ଦେଖଉଛନ୍ ଟ୍ରେଣ୍ଡିଂ ବୋଇଲ। ଆରେ ଯେନ୍ଟା ଉତରେଇ ପାରବା ପିଲା। ହଁ, ହଁ, ହଁ। ଏମକେ ଉତରଉଥିଲେ। ମେହେନ୍ଦି, ହଁ, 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 ମେହେନ୍ଦି ଦାଗ ଛାଡିଗଲେ ପରେ ତାର କିଏ ଯେ ଛାଡିକିରି ଭାଗି ଦଉଛି। ଆରେ କାମ ଯଦି ହେନ୍ତେ କରବ, ହେଟା ତ ବାଡୁନ ଧରିକିରି କୁଦାଇକିରି ଭାଗବେ। ହଁ, ହଁ, ହଁ। ପାଗଲ ପ୍ରେମୀ ଗାଉଛ। ଏ ପିଲେ, ନାଇଁ ଭୁଲି ଯିବୁ ରେ ଧନ, ତୋର ବିନା ଯିବା ଜୀବନ। ନାଇଁ ଭୁଲି ଯିବୁ ରେ ମନ। ଆଏ ଯଛୁ କାଲକେ ତେ ନାଇଁ ନା। ଏ ପିଲେ! ହେ ଲା ଲା ଲା, ଲା ଲା ଲା, ହେ ଲା ଲା ଲା, ଲା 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 ଲା। ହଁ, ହଁ। ହଁ। ଏ ପିଲେ, ଆକାଶର ତାରା ଗନବୁ କେତେ? ଗନବୁ କେତେ? ଆକାଶର ତାରା ଗନବୁ କେତେ? ଗନବୁ କେତେ? ଭଏରି ଭୁଆସେନକେ ବୁଝାବୁ କେତେ? ବୁଝାବୁ କେତେ? କାଁ ତୁଇ ରାନ୍ଧଛୁ ଗୋ ବୋଇଲେ ଘର ଦୁଆର ନୁହେଁ ବନ୍ଧେ ଗୋ ବୋଲୁଛୁ। ହଁ, ହଁ। ଜଗତୁଲ ଗୋ ଆନି ପକଉଛୁ। ଆନି ପକଉଛେ, କାଁ କରବା? ହଁ, ହଁ। ସୁପର ଏକ୍ସେଲ ଟା ଦେବି ବୋଇଲେ କିନି ମୋର ବହୁ, ମୋର ହଁ, ହଁ। ଆମ ଘରେ। ଉମାକାନ୍ତ ବାରିକ। ହଁ, ହଁ, ହଁ। ଉମାକାନ୍ତ ବାରିକ ଆଉଛେ ବୋଇଲେ। ହଁ, ହଁ। ମା ମାଉସୀ ମାନେ। ହଁ। ଚାଲତେଲ ପଲେଇଛନ୍ ଦେଖବାର୍ ଲାଗି। ହଁ, ହଁ। ଏ ପିଲେ, ଉମାକାନ୍ତ ବାରିକ। ହଁ, ହଁ। ମାର୍ ଘିଚିକିରି ଚାରିଟା ଚୁମା। Feel my love, ହାରେ ଉମା। ମାର୍ ଘିଚିକିରି ଚାରିଟା ଚୁମା। Feel my love, ହାରେ ଉମା। ହଁ, ହଁ, ହଁ। କଥା କେନ୍ ଜାଗାନେ କେନ୍ତାଟା ଦେଲେ ସୁନ୍ଦର ଲାଗବା, ହେଥିଲାଗି କଥା ଅଛେ। ଗୀତ ଗାଇବ କଣ୍ଠରେ, ହଁ। ଧୁତି ପିନ୍ଧିବ ଅଣ୍ଟାରେ ବୋଇଲା। ଗୀତ ମାନେ ନବ ରସ ଅଛେ, ନଟା ରସନୁ କେନ୍ ରସନୁ ଗୀତରେ ଗାଇଥିଲ? ପହଲାରୁ ତମକେ କହିଥିଲି। ଏ ବୋଇଲେ, ମାଟିର ପିଣ୍ଡ ମାଟି ଦିନେ ମିଶିବା। ଓ, ମାଟିର ପିଣ୍ଡ ମାଟି ଦିନେ ମିଶିବା। ଓ, ମାୟା ଜାଲ ଯେ ବାହାନ ଉଦ୍ଧାର ହେବା। ଓ, ମାୟା ଜାଲୁ ଜୀବନ ଉଦ୍ଧାର ହେବା। ଓ, ମାଟିର ପିଣ୍ଡ ମାଟି ଦିନେ ମିଶିବା। ଓ, ମାଟିର ପିଣ୍ଡ ମାଟି ଦିନେ ମିଶିବା। ଓ, ନାଇଁ ଭୁଲି ଯିବୁ ରେ ମନ। ଏ ପିଲେ, ତୋର ବିନା ଜିଇବା ଜୀବନ। ନାଇଁ ଭୁଲି ଯିବୁ ରେ ମନ। ତୋର ବିନା ଯିବା ଜୀବନ। ନାଇଁ ଭୁଲି ଯିବୁ ରେ ମନ। ତୋର ବିନା ଯିବା ଜୀବନ। ହୋ ଜୀବନ ହେମିତି ଚଲା ପଥଟିଏ, ଫୁଲ ଥାଉ କଣ୍ଟା ଥାଉ, ଚାଲିବାକୁ ହୁଏ। ବେଲେ ବେଲେ ଚାଲୁ ଚାଲୁ କିଏ ଦେଖା ହୁଏ, କିଏ ଭଲ ପାଏ ଆଉ କିଏ ଭୁଲି ଯାଏ। ଏମକେ ସେଟା ଫେର୍ ଜିତୁର ସାମ୍ନା ଥି ଗୀତ ମାନେ ଗାଉଥିଲ। ହେ, ପୁର୍ନାଟା ଛାଡ଼ି ଦିଅ। ଶୁନ, ଫେର୍ ଗୁଟେ ଝଲକ ଦଉଛେଁ ଦେଖ। बोलो प्रेम से। ରାଧେ ଶ୍ୟାମ। ମୋର ଡାରିର ସାରି ଆଁସୁ ନାଇଁ ଝରେ ଝରବାକୁ, ମତଲବୀ ଚେହେରା ତୋର ଥିସି ଗା କେତେ ମାସ। ଝୁଟ ସବୁ ଝୁଟ ରେ, ଝୁଟ ସବୁ ଝୁଟ, ବରଦାସ୍ତ, ବରଦାସ୍ତ କେତେ କରମି ବରଦାସ। क्या बात! ଧୋକା ଦେବାର ଗୁଟେ ଥିଲା। क्या बात! ହୋ, ହୋ, ହୋ। ତୋର ତ ଅଲଗା ଅନ୍ଦାଜ, ବରଦାସ। ବରଦାସ। କୋଶିଶ କର। ତୋତେ କର୍ମି ବରଦାସ, ଧୋକା ଦେବାର ଗୁଟେ ଥିଲା, ତୋର ଅଲଗା ଅନ୍ଦାଜ। ଆରେ ଦିଲକେ ମୋର ଖେଲି ଗଲୁ, ଦିଲକେ ମୋର ଖେଲି ଗଲୁ, ଦିଲକେ ଭାବି ଦେଲୁ ତାସ ରେ। ବରଦାସ, ବରଦାସ, କେତେ କର୍ମି ବରଦାସ, ଧୋକା ଦେବାର ଗୁଟେ ଥିଲା, ତୋର ଅଲଗା ଅନ୍ଦାଜ। ବରଦାସ, ବରଦାସ, ତୋତେ କର୍ମି ବରଦାସ, ଧୋକା ଦେବାର ଗୁଟେ ଥିଲା, ତୋର ଅଲଗା ଅନ୍ଦାଜ। ହଁ, ହଁ। କେନ୍ ଗୀତ ଗାଇବୁ, ହଁ। କେନ୍ ବାଦ୍ୟ ବଜାବୁ, ହଁ, ହଁ। ପୁରା ସେଟିଂ ଥିବା ଦରକାର। ହଁ। ଦେଖ ତ, ସବୁ ସରିଗଲା ନ, ହଁ। ଏଖେନ୍ ପାଗଲ ପ୍ରେମୀ। ହଁ, ହଁ। ଫିଲ୍ମ ଶେଷ ନାଇଁ। ଇଟା ଫାର୍ଷ୍ଟ ପେଣ୍ଡାଲ ସେଟିଂ ଦେଖ ଏ। ହଁ, ହଁ। ସେଠି ତଲି ଭାଗ ବି ଅଲଗା। ମୁଇଁ କରୁଣା, ମୁଇଁ କରୁଣା ବୋଲୁଛେ। ହଁ, ହଁ। କାହିଁ ଗଲା ବାଦ୍ୟ, ବୀଣା ବାଜଲା ବାଦ୍ୟ? 2-3 ବରଷ ହେଇଗଲାନ, କରୋନା ବାଗିର ବେମାର ଗୁଟେ ଆସିଥିଲା ବୋ। ଆରେ ପହଞ୍ଚ ଯାବୁ, ହଁ, ନାଟେ ବୋଲୁ, ହଁ। ଜାନବୁ ବେଲେ। ସଂସାରକେ ଜାନିଛୁ କି ନି କେନ୍ତା, ହଁ, ହଁ। କରି ଦେଇଥିଲା ଯେ। ହଁ, ହଁ। ହଁ, ହଁ। କିନ୍ତୁ ଇଟା ମୋର ପ୍ୟାରା ଦୋସ୍ତ, ହେନ୍ତେ କହେବାର ନି ନା କିଛି। ହଁ, ହଁ, ଏ ପିଲେ। ହଁ। पढ़ेगा तू पढ़ेगा, नहीं तो गलती करेगा। गलती करेगा। हम भी नहीं छोड़ेंगे वो। କୁଦା କୁଦା କରି ମାରେଙ୍ଗା। ହଁ। ମାରେଙ୍ଗା। ୱେଟ୍। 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 କେ ବୁବୁ ମାରେ? କାର ଘରର ଛୁଆ ରେ? ୱେଟ୍। ୱେଟ୍। ମରବା, ଏ ପାଗଲ ହେଇଯିବା। ହେ ମରବା। ବେଡ଼ି ଲାଜୁଛେ। ହେ ମରବା, ହେ। ହେଥିର୍ ଲାଗି କହେସି ମୋର ବିଆକେ ନାଇଁ ଆବୁ ବୋଲି। ହଁ, ହଁ, ହଁ। ଏ ବିଲେ, ବରଦାସ, ବରଦାସ, କେତେ କରମି ବରଦାସ, ଧୋକା ଦେବାର ଗୋଟେ ଥିଲା, ତୋର ଅଲଗା ଅନ୍ଦାଜ, ବରଦାସ। ତୋତେ କରମି ବରଦାସ, ଧୋକା ଦେବାର ଗୋଟେ ଥିଲା, ତୋର ଅଲଗା ଅନ୍ଦାଜ। ବରଦାସ, ବରଦାସ, କେତେ କରମି ବରଦାସ, ଧୋକା ଦେବାର ଗୋଟେ ଥିଲା, ତୋର ଅଲଗା ଅନ୍ଦାଜ। ଭାଇ, କୀର୍ତ୍ତନକେ ଖାଲି ହୁଡ଼ା କୁଦା ଥି ନେମା ହେଲେ ନାଇଁ ହୁଏ। ଯଦି ଯେନ୍ ଜିନିଷ ମାନେ ଦରକାର ହେ, ସେ ଜିନିଷକେ ଆକ୍ଷେପ କର। ମୋର ଦଦା ଗୁଟେ କହୁଥିଲେ, ମୁହଁ ସେ ବୋଲି, ବନ୍ଧୁକ ସେ ଗୋଲି ବୋଇଲେ। ହଁ। ଯଦି ଚାଲିଗଲା, ହଁ। ହେଲେ କେବେ ଫେରି ନି ଆସେ ବୋଇଲେ। ନାଇଁ ଆସେ। ସତ୍ କଥା ହେ। ହେଲେ ଦଦା କହି ନା ଜାନଲ କଥାଟା। ହଁ, ହଁ। ଏ କଲି ଯୁଗରେ ବାବୁ, ହଁ। ଚାରଟା ଜିନିଷ ଚାଲିଗଲେ ବାବୁ, ହଁ। ସେଟା କେବେ ବି ଫେରି ନି ଆସେ ବାବୁ। ହଁ, ହଁ। ସେ କେନ୍ଟା ହେ? କେନ୍ଟା? ବନ୍ଧୁକରୁ ଗୋଲି। ଗୋଲି। ଯଦି ବନ୍ଧୁକରୁ ଗୋଲି ଯଦି ଫୁଟିକିରି ଥରେ ଚାଲିଗଲା ବାବୁ, ହଁ, ହଁ। ସେ କେବେ ବି ଫେରି ନି ଆସେ ବାବୁ। ହଁ, ହଁ। 2 ନମ୍ବର କେନ୍ଟା? କେନ୍ଟା? ଧନୁରୁ ଶର। ଶର। ଯଦି ଧନୁରୁ ଶର ମଧ୍ୟ ଥରେ ଚାଲିଗଲା ବାବୁ, ହଁ, ହଁ। ସେ ମଧ୍ୟ କେବେ ଫେରି ନି ଆସେ। ନାଇଁ ଆସେ। 3 ନମ୍ବର କେନ୍ଟା? କେନ୍ଟା? ଏ ଦେହରୁ ଜୀବନ। ଜୀବନ। ଯଦି ଦେହରୁ ଆମର ଜୀବନ ଚାଲି ଯାଉଛେ, ହଁ। ସେଟା ବି କେବେ ଫେରି ନି ଆସେ ବାବୁ। ନାଇଁ ଆସେ। 4 ନମ୍ବର କେନ୍ଟା? କେନ୍ଟା? ଯେନ୍ଟା କି ମୁଖ୍ୟ ବାବୁ, ହଁ। ଯେନ୍ଟା କି ମୁଖ୍ୟ, ହଁ, ସେଟା ହଉଛେ ମୁଖରୁ ବଚନ ଗଲେ ଗଲା ବୋଲି। ହଁ, ହଁ। ତ ସଭା ମଧ୍ୟରେ କହୁଛ, ହଁ, ହଁ। ଆଗ ପଛ ଭାବିକିରି କହେବାର ଅଛି। ହଁ, ହଁ। ଯେନ୍ଟା ବି କହୁଛ, ହଁ, ହଁ। ଯେନ୍ଟା କି ନାଇଁ କହୁଥିଲ ତମେ, ହଁ। କଥା କହି ଜାନଲେ ସୁନ୍ଦର ବୋଲୁଥିଲ, ହଁ, ହଁ। ନାଇଲେ ଇନେ ବି ମେର୍ହା ଧରିକିରି ପିଟବେ ଆଜ୍ଞା ମାନେ ବୋଇଲ। ହଁ, ହଁ। ଯଦି ଭୁଲ କଥା କହେବ, ହଁ। ଅଟୋମେଟିକ ହେଟା କହେବ। ହଁ। ଏଟା ସତ୍ କଥା। ହଁ, ହଁ, ହଁ। ହେଟା କେନୁ ଆସବା ଇନେ? କୀର୍ତ୍ତନ ତ ଆମେ କୀର୍ତ୍ତନ ବାଗି କରୁଛୁଁ। ଇନେ ସେ କୁକୁର, ଗାଏ, ବଲଦ, ଇଥିର କଥା କେନୁ ଆସୁଛେ? ହଁ, ହଁ। ହେ ମରବା ହେ, ହେ ମରବା ହେ। ଏ ବାବୁ, ଆଜ୍ଞା ମାନେ ଓଡ଼ିଶୀ ତାଲ ଚମ୍ପୁ ବି କହୁଛନ୍ ବାବୁ। ହଁ। କିନ୍ତୁ ନୂଆ ନୂଆ ସେଟିଂ ଏ, ହଁ। ସେଥିର୍ ଲାଗି ଟିକେ ମୁଇଁ ନାଇଁ ନେବା। ହଁ। ହଁ, ହଁ। ଯଦି ପାରବି ବାଗି ବୋଲୁଛୁ, ହେଲେ ନେବି ରେ ବାବୁ। ହଁ। ହଁ, ହଁ, ହଁ। କୋଶିଶ କର୍ମା ବାବୁ। बोलो प्रेम से। ରାଧେ ଶ୍ୟାମ। ତାଲଟା ଦମା ବାବୁ। ଛାଡ଼ିଆ, ତାଲ ନାଇଁ ଦୋ, ଗୁଟେ ଚମ୍ପୁଟେ ଦମା ବାବୁ। ହଁ, ହଁ। बोलो प्रेम से। ଗଲାଣି ତ ଗଲା, କଥାରେ ସଙ୍ଗାତା। ଗଲାଣି ତ ଗଲା। କଥାରେ ସଙ୍ଗାତ। ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ। ଗଲାଣି ତ ଗଲା କଥା। ଗଲାଣି ତ ଗଲା। ହଁ। କଥାରେ ସଙ୍ଗାତ। ଗଲାଣି ତ ଗଲା କଥା। ଏତ୍କି ହେଲେ ତ ହେଲା ରେ ବାବୁ, ଆଉ କାଣା? ମୁଇଁ ସୋଚ୍ କେ ଡରୁଛେଁ, ଆଉ ନାଇଁ ଗାଏବା ତ ନାଇଁ। ଏ ବିଲା, ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। କୋସିସ୍ କରଲ ନ ଏଖେନ୍। ଜୁନିୟର ହେଇକରି କୋସିସ୍ କରୁଛେ ତ, ଏଟା ପହିଲ ବରଷ ପିଲା, ଏଟା 2 ନମ୍ବର ବରଷ, ଏଟା କିନ୍ଦରୁଛେ, ଏଟା କୋସିସ୍ କରୁଛେ। ଏ ବୋଇଲେ, ଆରେ ଗୋପତେ ସିନା ମତେ ପଚାରିଲେ। ଗୋପତେ, ଗୋପତେ ତତେ ପଚାରିଲେ। ଗୋପତେ ସିନା ମତେ ପଚାରିଲେ। ଗୋପତେ, ଗୋପତେ ତତେ ପଚାରିଲେ। ବୋଲେ ପଡ଼ିବାର କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। କେନ୍ତା ପଲ୍ଲୀ ସଭା ମିଟିଂ ବସିଛେ ସିଆଡ଼େ ଦେ। ଆମେ ଟିକେ ଟିକେ କଥା ଲାଗିଦେଲା ଯେ, ସେଦି ମୋର ଦଦା ଭାଇ ମାନକେ ରିଆକ୍ସନ କରୁଛେ। ହଁ, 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 ହେସି ହେଟା, ହେନ୍ତା ହେସି ରେ ବାବୁ। କୀର୍ତ୍ତନ ଦେଖିକରି ହେଟା ଅଟୋମେଟିକ ମିଟିଂ ବସବା। ଏ ବିଲେ, ଆରେ ଗୋପତେ ସିନା ମତେ ପଚାରିଲେ। ତତେ ପଚାରିଲେ। ଗୋପତେ ସିନା ମତେ ପଚାରିଲେ। ତତେ ପଚାରିଲେ। ବୋଲେ ପଡ଼ିବାର କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଗଲାଣି ତ ଗଲା କଥାରେ ସଙ୍ଗାତ, ଗଲାଣି ତ ଗଲା କଥା। ଓହୋ, ଏତ୍କି ହେଲେ ତ ହେଲା ଆଉ କାଣା? ହଁ, ହଁ। ଆଉ କାଏଁ କରବ? ଛାଡ଼ିଆ ବାବୁ। 15,000। ମହାଭାରତ, ମହାଭାରତ। ବାବୁରେ, ମା ମାଉସୀ ମାନେ ଅଛନ୍ ବାବୁ, ବହେନ ମାନେ ବି ଅଛନ୍, ଯେନ୍ଟା ତାକର ଗୁଟେ ଟାଇମ ଥି ଗୁଟେ ହିଟ୍ ଗୀତଟେ ହେଇଥିଲା ବାବୁ, ସେ ଗୀତକେ ଟିକେ କୋସିସ୍ କରମା ବାବୁ। ବୋଲବେ ପ୍ରେମ ସେ। ଦେଶୀ। ହେ ତ ଲାଗି ରେ କାହ୍ନା। ଏ ମୁଇଁ ନାଇଁ ଯାଏ ଯମୁନା। ହେ ଆମର ପ୍ରେମ ପିରାତି। ଆଚ୍ଛା। ଜାନି ଗଲା ଦୁନିଆ। ହେ ଆମର ପ୍ରେମ ପିରତି। ଜାନି ଗଲା ଦୁନିଆ। अरे मुझको भूल ना जाना, अरे मुझको भूल ना जाना, साथ निभाना साथिया। ଯାଇ ଦେ, ଯାଇ ଦେ, ଯାଇ ଦେ। साथ निभाना ସଲି ଆସୁ। साथिया। साथ निभाना साथिया। साथ निभाना साथिया। ଏ ବାବୁ, ଆମେ ଛୁଛା ଟିକେ ହୁଡ଼ା କୁଦା ଖାଲି ହଉଛୁ ବାବୁ। ଆହା, କବି ହେଲେ, ହଁ, ଯଶୋବନ୍ତ ଦାସ। ବେଶ। ସୁନ୍ଦର ଭାବରେ ପଦଟେ ଲେଖଲେ ବାବୁ। ହଁ, ହଁ। କାଁ ବୋଲିକିରି ଲେଖଲେ? କାଁ ବୋଲେ? ଜନମିଲୁ ଯେବେ ତୁ, ହଁ, ହସିଲେ ସକଲେ। ସକଲେ। ତୁହି ଏକା କାନ୍ଦୁଥିଲୁ, ବେଶ, ମାତାର କୋଲରେ। କୋଲରେ। ବାବୁରେ, ହଁ, ଯେତେବେଲେ ତୁଇ ଜନ୍ମ ନେଲୁ ବାବୁ, ହଁ, ସଂସାର ସମସ୍ତେ ହସଲେ। ହଁ। ହେଲେ ତୁଇ ନ ଏକଲା ବାବୁ, ହଁ, ସେଇ ମାତାର କୋଲରେ କୁଆଁ କୁଆଁ ହେଇକିରି କାନ୍ଦୁଥିଲୁ ବାବୁ। ତଲି ପଦ୍ କାଁ ବୋଲୁଛେ? କାଁ ବୋଲୁଛେ? ମରିଲା ବେଲେ ଯେବେ ପାରିବୁ କନ୍ଦାଇ। କନ୍ଦାଇ। ମଣିଷ ଜୀବନ ସାର୍ଥକ ହୋଇଲାଟି ଜାଣିବୁ ରେ ଭାଇ। ଭାଇ। ଯେତେବେଲେ ଆମେ ମରିଯିମା, ହଁ, ଆମର ଲାଗି ଯଦି, ବେଶ, ପାଞ୍ଚପାଲିର ଗାଁନୁ, ହଁ, ହଁ, ଯଦି ଆଜ୍ଞା ମାନେ, ହଁ, ଯଦି ଆମର ଲାଗି, ହଁ, ଆଖିରୁ ଯଦି ବାବୁ, ବେଶ, ଅଶ୍ରୁ ଦୁଇ ବୁନ୍ଦା ଝରାବେ ଆମର ଲାଗି। ଝରାବେ। ହେଲେ ଜାନି ପାରବୁ ବାବୁ, ଏଇ ମନୁଷ୍ୟ ଜୀବନଟା ସାର୍ଥକ ହେଇଛେ ହେଲା ବୋଲି। ହଁ, ହଁ। ଆଇ ହୁଡ଼ା କୁଦା କରବୁ। ହଁ, ହଁ। ତମତି କିଛି ଲାଭ ନାଇଁ ନା ବାବୁ। ଖୋଲ କେ ବାନ୍ଧବୁ ବୋଲ। ହଁ, ହଁ। କିରଣ ଥାଉର ତ ବୁଝେ ବଡ଼ କଥା। ହଁ, ହଁ। ହେତି ବାଉନବାର କାରଣ। କେନ୍ତା ମାର ହଉଛେ? ବେଡ଼ା ପୁଲିସ। ହଁ, ହଁ। ଏଡ଼କିଟା। ଆରେ, ବେଶୀ କହିବା କହିବା ନୁହଁ, ବେଶୀ ଖାଇବା ବି ଖାଇବା ନୁହଁ। ଏ ବିଲେ, ହେ ତ ଲାଗି ରେ କାହ୍ନା, ଏ ମୁଇଁ ନାଇଁ ଯାଏ ଯମୁନା। ତୋ ଲାଗି ରେ କାହ୍ନା, ମୁଇଁ ନାଇଁ ଯାଏ ଯମୁନା। ଏ ଆମର ପ୍ରେମ ପିରାତି, ଜାନି ଗଲା ଦୁନିଆ। ଆମର ପ୍ରେମ ପିରାତି, ଜାନି ଗଲା ଦୁନିଆ। ଏ ତୋ ଲାଗି ରେ କାହ୍ନା, ମୁଇଁ ନାଇଁ ଯାଏ ଯମୁନା। ତୋ ଲାଗି ରେ କାହ୍ନା, ମୁଇଁ ନାଇଁ ଯାଏ ଯମୁନା। ए मुझको भूल ना जाना, मुझको भूल ना जाना। ଆରେ ଜହ୍ନ ରାଇଜରେ ଜାଗାଟେ କରେଛେ। ଲା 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 ଲା। ତରା ଫୁଲରେ ଘରଟେ କରେଛେ।